ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଶ୍ୱରୀ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା'ଙ୍କର କୃପାରୁ ବହୁତ ବହୁତ ଭଲରେ ଥିବେ। ଆଉ ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଦେଖୁନ୍ ଆଜ୍ କେନେ ଅଛେଁ ଯେ। ଆଉ ଆଜ୍ ଶ୍ରାବଣ ମାସର ପହେଲା ସୋମବାର, ମୋର୍ ତରଫରୁ ଆପଣମାନଙ୍କୁ ସମସ୍ତଙ୍କେ ବହୁତ ବହୁତ ଶୁଭେଚ୍ଛା ଆଉ ଅଭିନନ୍ଦନ। ତ ଇଟା ଯାଉଛୁ ଆମେ ଦେଖ ମନ୍ଦିର। ତ ବାଟେ ଇଟା ଠିଆ ହେଇଥିଲୁ, କାକେ ଗୁଟେ ଫୋନ୍ କରୁଛନ୍ ଯେ, ବେଲେ ହେଥିଲାଗି ମୁଇଁ ଭିଡ଼ିଓ ଟିକେ ବନାସି କହିଲି, ଆଉ ଇଟା ବନଉଛେଁ ଦେଖୁନ୍ ଜଙ୍ଗଲ ଭିତରେ। ତ ଚାଲୁନ୍ ଯିମା ମନ୍ଦିର ପୂଜା କରିକି, ଆଉ ଆପଣମାନେ ଗଲେନ କି ନି ଯେ? ତ ଠିକ୍ ଅଛେ, ପରେ କଥା ହେମା। ଦେଖ, ସେ ପାହାଡ଼ ଉପରେ ଅଛେ ମନ୍ଦିରଟା। ଇନୁ ନି ଦିଶବାର, ପୁରା ବହୁତ ଉପର ଚଢ଼ିକେ ପଡ଼ସି। ଆଉ ଏଇଟା ଦୋଭୟା ଏ, ଆଉ ଏଇଟା ତଲେ ଅଛେ ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଇଟା ଜଙ୍ଗଲେ ଜଙ୍ଗଲେ ଯାଉଛୁଁ। ଆଉ ଦେଖାବି, ଆପଣମାନଙ୍କୁ ଦେଖାବି ମୁଇଁ। ସିଢ଼ି ଅଛେ ଇହାଦେ ଚଢ଼ବାର୍ ଲାଗି, ପୁରା ବହୁତ ଉପର, ପୁରା ପାହାଡ଼ ଉପରେ ଅଛେ ମନ୍ଦିରଟା। ଭଲ୍ ଲାଗ୍ସି। ଦେଖୁଛେଁ ଆପଣମାନଙ୍କୁ, ଦେଖୁନ୍ ସିଢ଼ି ବହୁତ ବହୁତ ଉପର ଅଛେ। ତ ଚାଲୁନ୍ ଯିମା। ଦେଖୁନ୍ ଫ୍ରେଣ୍ଡ, କେନ୍ତା ଅଛେ ଯେ ପର୍ବତ ପାହାଡ଼। ଦେଖୁନ୍, ପୁରା ଟିପିନେ ଅଛେ ପୁରା ମନ୍ଦିରଟା। ମୁଇଁ ତ ଟିକେ ଜଲ୍ଦି ଚାଲି ନି ପାରେ, ଏକ୍ଚୁଆଲି ଚଢ଼ି ନି ପାରେ, ଥକି ଗଲିନ ଟିକେ ଦୁନିଆ। ଛତି ମାନେ ଯେ ଫୁଟି ଯାଇଛେ ଯେ କେତନି କେତେ। ଛତି ଗୁଟେ ଉଢ଼େଇଛନ୍ ହାତେ, ଦେଖ ବାଇଲ ଛତି। ଦେଖୁନ୍ ଫ୍ରେଣ୍ଡ, କେତେ ଉପରେ ଅଛେ ଯେ, ମୁଇଁ ତ ପୁରା ଥକି ଥୁକା ଯାଇଥିଲିନ, ଗହତ ବିହତ ହେଇଯାଇଥିଲିନ। ଆଉ ଏଇଟା ଟିକେ ଭିଡ଼ିଓ ବନେଇ ଦିଅ କହିଲି ବୋଲେ ଏଇଟା ବନେଇ ଦେଇଛନ୍। ଆଉ ଅଧା ସିଧା ବନେଇଛନ୍ ତ ଅଧା ଟେଢ଼ୋ ବନେଇଛନ୍, କାଏଁ କହେବ ପରେ। ବୋଲେ ଏଇଟା ଦେଖ, ପୁରା ପାହାଡ଼ ଉପରେ କିନି ପୁରା ଗାଁଟା ପୁରା ଭାଉଁରି ଦିଶସି, ପୁରା ସବୁ କେତେ ଏରିଆ ନୁ ଦିଶସି ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଏଇଟା ପହଞ୍ଚି ଗଲୁ ମନ୍ଦିର ଉପରକେ। ପୁରା ପର୍ବତ ପାହାଡ଼ କେନ୍ତା ଅଛି ଦେଖୁନ୍ ଟିକେ ତଲ୍ ଆଡ଼େ। ଆଉ ଏଇଟା ମନ୍ଦିର ରାସ୍ତା, ତ ଦେଖଉଛେ ଆପଣମାନଙ୍କୁ। ଆଉ ଏଇଟା ଦେଖ, ପୁରା ପହଞ୍ଚିଲୁ ପୁରା ଟିପିକେ, ପାହାଡ଼ ଟିପିକେ ପୁରା। ଆଉ ଏଇନେ ପୂଜା ହେସି ଦେଖୁନ୍ ସେଇଟା ଉପରେ। ଖରାଥି ଝିଲମିଲି ଯାଉଛି ସବୁ କ୍ୟାମେରା ଭି, କାଁ କହେବ ପରେ। ଆଉ ଏଇଟା ଦେଖ, ପୁରା ଗାଁଟା କେନ୍ତା ଦିଶସି ଯେ, ପୁରା ସବୁ କିଛି ଦିଶୁଛି। ଦେଖୁନ୍ କେତେ ଏରିଆ ନୁ। ମୁଇଁ ତ ସେ ଏରୋପ୍ଲେନ୍ ଉପରେ ବସିଛେଁ ଲେଖେ ଲାଗଲା ମତେ, ସେ ଉପରେ ଠିଆ ହେଇକିରି। ମୁଇଁ ଦୁଇଥର ଗଲିନ, କିନ୍ତୁ ଅક્ષର ବାପା ତିନ୍ ଚାରି ଥର ଗଲେନ। ଏଇଟା ଦେଖୁନ୍ ଉପରେ। ଆଉ ଏଇଟା ମୁଇଁ ଯାଉଛେଁ ପୂଜା କରବାର୍ ଲାଗି ଆଘେକା, ସେମାନେ ଯାଅ, ମୁଇଁ ପଛେ ଯାଉଛେଁ, ଚଲ, ଲେଡ଼ିସ୍ ଅଛନ୍ କହିକି। ହେଟା ମୁଇଁ ଆଘେ ଗଲି, ତ ସେମାନେ ଏଇଟା ଭିଡ଼ିଓ ବନଉଥିଲେ। ଦେଖ, ଡର୍ ଡର୍ ଲାଗୁଥିଲା। ହେନେ ଆଘେ କିନି କାଠ ଲଗା ହେଇଥିଲା, ଏଥର ହେଟା ସବୁ ଷ୍ଟିଲ୍‌ର ହେଟା ଦିଆ ହେଇଛି, ନହେଲେ ଆଘେ କାଠ ଥିଲା ବୋଲେ ତ ମୁଇଁ ଡରେ ଡରେ ଚଢ଼ିକିରି ଉତରିଛେଁ ଥରେ ଯାଇଥିଲି ଯେ। ତ ଏଇଟା ଦେଖୁନ୍, ମନ୍ଦିରକେ ଚଢ଼ି ଗଲୁ। ଇଟା ଦେଖୁନ୍ ଫ୍ରେଣ୍ଡ, ଇଟା ତ୍ରିଶୂଲ୍ ଏ ଭଗବାନଙ୍କର। ମୁଇଁ ହେନେ ବି ଟିକେ ପୂଜା କରିଦେଲି। ଦେଖୁନ୍। ହଁ, ଏଟା ଦେଖ, ମାକଡ଼ ଛୁଆଟେ ଅଛେ। ମୁଇଁ ମାକଡ଼ ଛୁଆଟେ ଅଛେ ବୋଲି ହେନେ ଭିଡ଼ିଓ ଟିକେ କରି ପକାଲି। ଦେଖ, ବସିଛେ, ଆଇଥିଲା କେଲା ଖାଇକେ। ତ ଇନେ ମନ୍ଦିର ଆକ୍ଚୁଆଲି ପୁରା ବନା ନିଆ ହୁଏ, ମନା ହେବା ଇଟା। ଆଉ ଇଟା ଏନ୍ତା ନ ମାନେ ଦିଆ ହେଇକିରି ଇନେ ପୂଜା କରାହେସି, ଲେକିନ୍ ବହୁତ ବହୁତ ଦୂର୍ନୁ ଲୋକମାନେ ଆଏସନ୍ ଇନକେ। ଆଉ ଇନେ ଯେନ୍ ବି ମାନସିକ୍ କରବ ସବୁ ପୁରା ହେସି। ତ ପ୍ଲିଜ୍ ଆପଣମାନେ ବି ଯଦି କେହି ପାଖେ ଆଖେ ଅଛନ୍ ବେଲେ, ଜାନିଛନ୍ ବେଲେ ପଲେଇ ଆଇବେ, ମନ୍ଦିର୍ ଦେଖିକିରି ଯିବେ। ପୁରା ବହୁତ ବଢ଼ିଆ ଲାଗ୍ସି, ଥରେ ଆସିକିରି ଦେଖବେ ପାରଲେ। ଏତେ ଉପରକେ ଚଢ଼ିକିନା ପୂଜା କରବାରଟା ବହୁତ ବହୁତ ମାନେ ଇଏର କଥା ଏ। ଦେଖୁନ୍ କେନ୍ତା ଡରି ଡରି ଯାଉଥିଲି ମୁଇଁ ଯେ ହେନେ ଭିତରେ ବଢ଼ିଟେ ଫୁଙ୍ଗଲଟେ ଥିଲା, ହେନେ ଫୁଙ୍ଗଲ ବେଲେ ଢୁଢ଼ାଟେ ବୋଲେ ମୁଇଁ ଡରେ ଡରେ ଯାଇଛେଁ ହେନକେ। ଆଉ ଇଟା ପୂଜା କରିଛେଁ। ଇଟା ଗୁଟେ, ଇଟା ଇ ପଥରନେ ବି ପୂଜା କରସନ୍, ଆଉ ଇଆଡ଼େ ଏଟା ଭଗବାନକେ ପୂଜା କରସନ୍। ଦେଖୁନ୍। ଆଉ ପୁରା ଖତରା ଅଛେ ଇ ଜାଗାଟା, ପୁରା ଡର୍ ହେଇଯିବ। ତଲକେ ଦେଖିଲେ ପୁରା ଶର୍ମି ଯିବ, ହେନ୍ତା ଅଛେ। ଭିଡ଼ିଓ ନେ ତ ହେତେ ଭଲସେ ଜନା ବି ନି ପଡ଼ବାର୍, ନିଲେ ପୁରା ତଲକେ ଯଦି ଦେଖିଦେବ କିନି ହେନୁ, ବେଲେ ପୁରା ଡର୍ ହେଇଯିବ। ଇଟା ଦୁଭୟା ମନ୍ଦିର୍ କହେସନ୍, ଆଉ କେଶେବାଲ୍ ସାଇଡ୍ ଆଡ଼େ ଅଛେ। କେବେ ଯଦି କିଏ ଆସବାର୍ ଲାଗି ଚାହୁଁଛ ବେଲେ ପଲେଇ ଆସବ। ଆଉ ଇଟା ଦେଖୁନ୍ ତଲଟା, ଗଛ୍ ସବୁ ଅଛେ, ପାହାଡ଼ ପର୍ବତ ଯାହା ଅଛେ ସବୁ ଦିଶୁଛେ, ଗାଁ ଭୁଇଁ ଇନୁ ସବୁ ଦିଶସି। ବହୁତ ବଢ଼ିଆ ଲାଗଲା, ଯାଇଥିଲୁ। ଆଉ ଆପଣମାନେ ବି ଯଦି କେହି ପାଖର୍ ଆଁତ୍ ବେଲେ ପଲେଇ ଆଇବେ, ଦର୍ଶନ କରିକିରା ଯିବେ ଭଗବାନକୁ। ଆଉ ଯେନ୍ସି ବି ମାନସିକ୍ କଲେ ସବୁ ପୁରା ହେସି ଏଠାନେ। ଆମେ ଟିକେ ଜଲ୍ଦି ପଲେଇ ଆସିଛୁଁ। ଦେଖୁନ୍, ଭଗତମାନେ ନି ଆସିଥାଇନ, ଭକ୍ତମାନେ। ଆଉ ଏଖେନ୍ ପୁରା ବହୁତ ଭିଡ଼ ହେବେ ଏନେ, ବହୁତ ଭିଡ଼ ହେସନ୍। ଆମେ ତ ଆଗେ ଭଲେ ପୂଜା କରି ପକାଲୁ। ହ୍ୟାଲୋ ଫ୍ରେଣ୍ଡସ୍, ପୂଜା କରି ସାରିକିରି ଇଟା ପଲଉଛୁଁ ଘର୍। ଦେଖୁନ୍, ଫେର୍ ପାହାଡ଼ ପର୍ବତ ଉତରମୁ ଆଉ ଯିମୁ। ହ୍ୟାଲୋ, ହଁ, ପଠେଇନି ଯେ। ମହା କଷ୍ଟ ଏ ଚଢ଼ା ଉତରା ଇନେ। ଆଉ ଛୋଟ ଛୁଆ ଧରିକିରି ତ କେହି ଇନେ ଚଢ଼ି ଉତରି ନି ପାରନ୍ ପୁରା। ପକ୍କା ଏ। ଏକଲା ଚଢ଼ବାର୍ ତ ବହୁତ ବହୁତ କଷ୍ଟ ଏ। ଆଉ ଛୋଟ ଛୁଆ ଧରିକିରି କାଣା ଚଢ଼ବେ? ତ ଏଇଟା ପୂଜା କରି ସାରିକିରି ପଲଉଛୁଁ। ଏଖେନ୍ ଜୋର ଭିଡ଼ ହଉଛନ୍, ଆମେ ଆଗୁନୁ ପଲେଇ ଆଇଥିନୁ ବୋଲେ କମ୍ ଭିଡ଼ ଥିଲେ। ଚલો। ହଁ, ବୋଲେ ଠିକ୍ ଅଛେ, ଆଏବା ହେନ୍ତା ଠିକ୍ ଆଏବା, ଆଏବା। ତ ଚାଲ ଘର୍ ଯିମା। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଏନେ ଗୁଫା ଅଛି ପରେ, ଗୁମ୍ଫା ଭାଲୁର, ଆଗେ ଭାଲୁ ରହୁଥିଲା। ତ ଟାଇମ୍ ବି ହେଇଗଲାନ ବୋଲେ ଆଜ୍ ଯେଇ ନି ହେବାର୍ ହେଦି। ପଲଉଛୁଁ ତ ହେଦି ଅଛେ, ଦେଖୁନ୍ ଟିକେ ଟିକେ ଦିଶୁଛେ ଆହାଟା। ତ ଚାଲ। ହଁ, କହ। ହଁ। ଫ୍ରେଣ୍ଡସ୍, ଦେଖୁନ୍, ପଲେଇ ଆସ୍ଲି ମୁଇଁ ପାର୍ଲର। ଘର୍ ଆସ୍ଲୁଁ, ତାରପରେ ଖାନା ପିନା କରିକିରି ଇଟା ମୁଇଁ ପାର୍ଲର ମତେ ଆନି ଛାଡ଼ଲେ, ଇଆଡ଼େ ନ ଇ ବାଟେ ନ ଯାଇଛନ୍ ସେମାନେ, ତାକର୍ ଫଟୋ ବନା ହଉଛେ ଇ ପାଖେ ନ, ବେଲେ ବାହାରଲେ, ଆଉ ମତେ ଛାଡ଼ିଦେଲେ ଏଠାନେ। ଆଉ ଭଲ୍ ଲାଗଲା କିନି ମନ୍ଦିର୍ କହୁନ୍? ବହୁତ ହି ବଢ଼ିଆ ଲାଗଲା। ଆଉ ଆପଣମାନେ ଯଦି କେହି ବି ଯଦି ପାଖର୍ ଆଖର୍ ଜାନିଛନ୍, ମୋର୍ ଭିଡ଼ିଓ ଦେଖୁଛନ୍ ବୋଲେ ପ୍ଲିଜ୍ ଆଇବେ ଆଉ ମନ୍ଦିର୍କେ ବୁଲିକିରି ଯିବେ, ବହୁତ ବଢ଼ିଆ ଲାଗ୍ସି। ଆଉ ଏ ମନ୍ଦିର୍ ନେ ପରେ ଯେନ୍ସି ବି ମାନସିକ୍ କଲେ ସବୁ ପୁରା ହେସି କହୁଥିଲେ ହେନେକା। ଆଉ ଆଜିର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲେ ପ୍ଲିଜ୍ ଲାଇକ୍ ଟେ କରିଦେବେ। ଆଉ କେହି ବି ଯଦି ନୂଆ ଅଛନ୍ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।